ମହାମାରୀର୍ ଦୁଃଖ୍ ନୁ ବଢ଼ିଗଲା ଇ ଭୋକର୍ ଦୁଃଖ୍। ନିରୀହ ଗାଉଁଲି ଲୋକ୍ ଭାବୁଥିଲେ, ଯଦି ମରବାର୍ ହିଁ ଅଛେ, ବେମାର୍ ଥି ତ ଗାଁର୍ ମାଏଟ୍ କୁଲେ ମରମୁ। ଆଉ ଭୋକ୍ କହୁଛେ, ମରବାର୍ ତ ଅଛେ, ରୁଗେ କାଏଁଜେ, ଭୁକେ କାଏଁଜେ ନାଇଁ, ଗାଁନେ କାଏଁଜେ, ଇନେ କାଏଁଜେ ନାଇଁ, ହେତ୍କି ସମିଆ କାଏଁଜେ ଡାକବ, ଇହାଦେ କାଏଁଜେ ନାଇଁ? ମହାମାରୀ ଆଉ ଭୋକ୍ ଭିତରେ ହକାବାଦି ଥି ଭୋକର୍ ଜିତ୍ ହେଇଛେ। ଆଉ ଆସ୍ ଅଛେ, ଆଗକେ ବି ତାର୍ ହିଁ ଜିତ୍ ହେବା। ଗୁଟ୍ ଗୁଟ୍ କରି ସବୁ ମୋଡ଼ ନେବା। ସଭେ କାନ୍ଦି ବୁବି କାଠ୍ ଝାଁଟି ସଁକଲି ବୁଢ଼ୀକେ ଦରପୁଡ଼ା କରି ଛାଡ଼ି ଆଗକେ ବଢ଼ଲେ। ଦିନ୍ ହେଉଛେ, ରାଏତ୍ ହେଉଛେ, ଜଙ୍ଗଲ ପାହାଡ଼ ରାସ୍ତା ସାଙ୍ଗେ ଛୋଟ୍ ବଡ଼ ସହର ବି ପଡୁଛେ। ହେଲେ ଇ ବାଟ୍ କେନ୍ତା ନାଇଁ ସରୁଛେ। ବାଟେ ଘାଟେ ଯେ ଯେନ୍ତା ଗର୍ସେ ମୁଠେ ଖାଏବାର୍‌କେ ବି ଦଉଛନ୍ ବୋଲି ଇ ଜୀବନଟାକେ ଧରି ଆଗକେ ବଢ଼ୁଛେ ପାହା। ଛୁଆମାନେ କେତେବେଲେ ମାର୍ ଖାକେ ତ କେତେବେଲେ ବୁଆର୍ ଖନେ ବସି ଯାଉଛନ୍। ବୁଢ଼ା ବୁଢ଼ୀକୁ ଭୋକ୍ ସୋସ୍ ସାଙ୍ଗେ ବୟସର୍ ଲାଠି ପାହାର।